ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ମା ରାମଚଣ୍ଡୀ। ମୁଇଁ ସସ୍ମିତା ସ୍ୱାଗତ କରୁଛେଁ ଆପଣମାନକୁ ସସ୍ମିତା ସମ୍ବଲପୁରୀ ବ୍ଲଗ୍‌କେ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆମେ ତ ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲସେ ଥିବେ। ଆଉ ଇଟା ରବିବାର ଦିନର୍ ଭିଡିଓ ଏ, ମାନେ ଶନିବାର ଦିନ ତ ବିଶ୍ୱକର୍ମା ପୂଜା ଥିଲା, ତାର୍ ମାନେ ଶନିବାର ରବିବାର ଦିନ ଏଇ ଭିଡିଓଟା ମୁଇଁ ଷ୍ଟାର୍ଟ କରିଛେଁ। ସକାଲୁ ସକାଲୁ ଇଟା ନାସ୍ତା କରୁଛନ୍ ସମସ୍ତେ। ଯାଉନ୍ ବୁଲି ଏବି। ଆଉ ଇଟା ଆଇସଛନ୍ ଏଛିନି ମୋର୍ ମାମୁଁ ଶ୍ୱଶୁର ଘରେ, ଆଉ ଇଟା ବିଜେପୁର ନୁ। ଆଉ ଇଟା ମାମୁଁ, ମାଇଁ, ତାକର୍ ଯୁଡ଼େ ଟ୍ୱିନ୍ସ ନିନି ଅଛନ୍, ଆଉ ଇଆଡ଼େ ବଡ଼ ମାମୁଁର ପୁଅ ଇଟା, ଆଉ ତାକର୍ ଦୁଇଟା ସାଙ୍ଗ ବି ଆଇସଛନ୍ ଦେଖି। ନିନି ମାନେ ଚିପ୍ସ ଖାଉଛନ୍। ଖେଚଡ଼୍ ବି ହଉଛନ୍ କେତନି କେତେ। ଚେବା ଅପରା ବି ହେଇଯାଉଛନ୍ ଆଉ ଖାଏ ଖାଏ ମୂଷା ଛୁଆ ଲେଖେ ବି ଅଛନ୍। ପିଆର ବି ପଲେଇ ଆଉଛେ। ଆଉ ମୋଟା ସ୍କର୍ଟ। ହୋ ସାଁବଲି ସାଲୋନୀ। ତମର୍ ନାଁ କାଣା? ତମର୍ ନାଁ କହ, ତମର୍ ନାଁ କାଣା? ଆଉ ଇଟା ଆମେ ବାହାରୁଛୁଁ ଏଛିନି ମାଉସୀ ଘର୍ ଯିବାର୍ ଲାଗି। ଆଉ କାଲୁପଡ଼ା ମାଉସୀ ଘର୍ ଯିମୁ, ତାର୍ ପରେ ନାନା ଘର୍ ଯିମୁ, ଫେର୍ ନାନା ଘର୍ନୁ ଫେର୍ ଘର୍କେ ଆଇମୁ। ଆଉ ସମସ୍ତେ ଅଛୁ ବେଲେ ଯାଉଁ ଟିକେ ବୁଲି ଆସ୍ମା କହେସି। ସବୁବେଲେ କେନୁ ଯାଇ ହଉଛି ବି କାହାର୍ ଘର୍କେ। ଆଉ ଯାଉଁ ବୁଲି ବୁଲା ଆସ୍ମା, ମାଉସୀ ମାନେ ବି ସମସ୍ତେ ଆଇଛନ୍ ବେଲେ ଭେଟ୍ ପଡ଼ି ବି ହେବା। ଆଉ ଇଟା ଦେଖୁନ୍, ଏଛେନ୍କା ଭାତ୍ ହେଇ ସରଲାନ, ଆଉ ଦାଏଲ୍ ବି ହେଇଗଲାନ, ଆଉ ତରକାରୀ ବି ହେଲାନ। ଇଟା ପିନ୍ଧବ କେଁ? ଆର୍ ବାବୁ ଜୁତା ପିନ୍ଧୁଛନ୍ ଇଟା। ଆମେ ଏଛେନ୍ ମାଉସୀ ଘର୍ ଯିମୁ, ମାଉସୀ ଘର୍ ଯିମୁ ଆମେ ନା ଗୁନଗୁନ? ଆସ ରେ। ସଭେ ଚପଲ ପିନ୍ଧଛ ତୁମେ ତ। ଚପଲ ପିନ୍ଧ ରେ, ସଭେ ଚପଲ ପିନ୍ଧ ରେ। କାଣା ମହକୁଛେ ଗୋ? କପଡ଼ା ସବୁ। ହଁ, ସବୁ। ଏଟାକେ ଆଗ ଜୁତା ପିନ୍ଧିବି। ଝୁଲ। ଏ ଝୁଲସନ୍ ଏଥି। ଆମେ ତ ଆଗଲି ଛୁଆ ବେଲେ କେତେ ଝୁଲୁ। ଝୁଲ, ଆକେ, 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 ନିନି ଆକେ। ଏ ଦାଁତ କାଇଁ? ହଁ, ହେନ୍ତା। ହେନ୍ତା କରି କରି କିନି ହେନ୍ତା। ଗୋଡ଼ ଉପର କର। ଗୋଡ଼ ଉପର କଲେ ଦିନ ହେବା, ଟିକେ ତଲ୍ ଥିଲେ ହେତା କେନ ରେ। ଏଇଟା ଏଛେନ୍ ଚାଲି ଚାଲି ଯାଉଛୁ ଆମେ, ମୁଇଁ, ବେବି, ବାବୁ, ନିବେଦିତା, ନିନି, ଗୁନଗୁନ ସମସ୍ତେ ଯାଉଛୁ। ଆଉ ଏଇଟା ପହଞ୍ଚିକରି ଫେର୍ ଭାତ୍ ଖାଉଛନ୍। ଆଉ ଛୁଆମାନେ ସମସ୍ତେ ବସିଥିଲେ ତ ମାଉସୀ କହିଲେ କି ଆସ ଛୁଆମାନେ ଖାଇ ପକାବ କହିଲେ। ତ ଏଇଟା ନିନି, ଗୁନଗୁନ ବସିଛନ୍, ବାବୁକେ ହେଟା ବେବି ପଛେ ଖୁଆବେ। ଆଉ ଇଟା ଗୋପାଲପାଲିର୍ ମାଉସୀ ଖାଇବାର୍ କେ ଦଉଛନ୍ ସବୁ ଛୁଆମାନକୁ। ଆଉ ଦୁଇଟା ମାଉସୀ ଅଛନ୍, ପଛେ ଦେଖାମି ତାଙ୍କୁ। ଆଉ ଇଟା ଦେଖୁନ୍ ନିବେଦିତା ଆଉ ବେବି କେ ତ ଜାନିଛନ୍, ନିବେଦିତା କେ ତ ଜାନିଛନ୍, ଇଟା ଡମରପଡ଼ାର୍ ମାଉସୀ। ଆଉ ସେ ଆଡ଼େ ଯେନ୍ ବସିଛନ୍ ହେଟା ଗୋପାଲପାଲିର୍ ମାଉସୀର୍ ଝି। ତ ସମସ୍ତେ ଆଇଛନ୍ ଇଟା ପୂଜା ଦେଖି। ଆଉ ବାବୁ ଇଟା ତାକର୍ ଛୋଟ୍ଟେ ଇଟା ଶୋଉଥିଲେ। ଇଥର ହେଇ ମାନେ ଇଟା ବର୍ଷେ ନୁହେଁ ହୁଏ କାଁ ଲେଖା ଲାଗୁଛେ, ଛୋଟ୍ଟେ ଅଛନ୍। ଦେଖୁନ୍, ତାକର୍ ନିନିଟେ ବାବୁଟେ। ଦିଦି ପାଖେ ବସବୁ? ଯ ବାବୁ, ଖାଇବ ଯ। ଆଉ ଏଛେନ୍ ଇଟା ନାନା ଘର୍ ବି ଆମେ ପଲେଇ ଆସ୍ଲୁନ ମାଉସୀ ଘର୍ନୁ। ଆଉ ମାଉସୀ ଘର୍ନୁ ଟିକେ ବାକି ରହେଲୁ, ବେଶୀ ଟାଇମ୍ ହେନ୍ତା ନି ରହି, ଛୁଆମାନେ ଖାଇ ଖୁଆ ସାରଲେ। ଆଉ ଇଟା ପଲେଇ ଆସ୍ଲୁ। ଇଟା ଚୁଡ଼ି ଘିନି ଦେଇଛନ୍ ନାନା ମାନେ, ତ ଇଟା ଦେଖଉଥିଲେ ବେବିକେ, ଭଲ୍ ଲାଗୁଥିଲା ଚୁଡ଼ିଟା। ଆଉ ମୁଇଁ ବସିକରି ଇଟା ଭିଡିଓ ବନଉଛେଁ ସବକିରର୍। ଆଉ ଇଟା ସଭେ ବଇଛନ୍, ଦୁଇପହର ଟାଇମ୍ ଥିଲା, ବାକି ଖାଇ ନି ଥାଇନ। ଆମେ ଫେର୍ ଘରକେ ଗଲେ ଯିମୁ ଆଉ ଖାଏମୁ। ଆଉ ଖାଇ ଖୁଆ ସାରଲେ ଫେର୍ ତାକର୍ ମାନେ ବ୍ଲୁ ଫକ୍ସର ବାହାରବା ପ୍ରୋସେସନ୍, ତ ସେଟା ବି ଦେଖମୁ ଆମେ। ଆଉ ଇଟା ଦେଖୁନ୍, ମାଉସୀ ଆଇଛନ୍ ଚଢ଼େଇ, ଆଉ ପୁଅ ଜୁନ୍ତିଆ କରସନ୍ ତ ଏମାନଙ୍କୁ ବି ଚଢ଼ାସନ୍। ତ ସକାଲୁ ଆଏବାର୍ କଥା, ହେଲେ ଡ୍ୟୁଟି ଯାଇଥିଲେ, 6ରୁ 2 ଡ୍ୟୁଟି ଥିଲା ରବିବାର୍ ଦିନେ। ତ ଇଟା 2ଟା 3 ବଜା ନିକେ ଆଇଛନ୍ ଇଟା ଚଢ଼େଇ ମାଉସୀ ଘରେ। ଆଉ ନୁହେ ଖାଉଁ, ମାଉସୀ ଘରେ ଚଢ଼େଇ ଚୁଢ଼ା ସାରଲେ ଏତ୍କେ ସମସ୍ତେ ଖାଏମୁ। ଆଉ ଡମରପଡ଼ାର ମାଉସୀ ବି ଆଇଛନ୍, ଆଉ ମାଉସୀ ବି ଆଇଛନ୍। ଆଉ ଇଟା ଡମରପଡ଼ା ମାଉସୀ ଲବକେ ଚଢ଼ାଲେ, ଆଉ ଲବକେ ଇନୁ ଚଢ଼େଇ ଦେଲେ, ସେମାନେ ସେ ଲବକେ ଚଢ଼ାସନ୍। ତ ମାଉସୀ ଇଟା ଚଢ଼ଉଛନ୍। ଦେଖୁନ୍ କେନ୍ତା କେନ୍ତା କରୁଛନ୍ ଯେ। ଆପଣଙ୍କୁ ଚଢ଼ାଲେ କେନ୍ତା ଲାଗଲା? ଆଉ ଆପଣ ଚଢ଼େଇ। ଟ୍ରାଇପୋଡ୍ ନି ମିଲବାର୍ ଗୋ, ଟ୍ରାଇପୋଡ୍ଟା ମିଲଲେ ତ ଯେ ଦେମି। ଆଉ ଇଟା ଏଛେନ୍ ସମସ୍ତେ ଖାଇ ବସିଛୁଁ, ଆଉ ମୁଇଁ ଏଛେନି ବସିଛେଁ, ସେମାନେ ଆଗରୁ ବସିଥିଲେ। ଆଉ ଦେ ଦୁଆ ଦେଲି ଆଉ ଥରେ ଥରେ, ତାର୍ପରେ ମୁଇଁ ବସଲି। ଆଉ ସେମାନେ ଖାଇ ସାରିଥିଲେ ବି ମୁଇଁ ଷ୍ଟାର୍ଟ କରୁଛେଁ। ଆଉ ଦେଖୁନ୍, ହେଟା ଦୁଇ ମାଉସୀ ଖାଉଛନ୍। ଆଉ ପଲାମୁ କହୁଥିଲେ, ବାକି ମୁଇଁ କହିଲି ଆମେ କେତେ ନୁହେ ଖାଉଁ ଆଉ ଖାଇ ପକାମା ସାଙ୍ଗେ କହିଲି। ହେଲେ ମାଉସୀ ମାନେ ବି ହଁ ବୋଇଲେ, ଆଉ ବସଲୁ ସମସ୍ତେ ଖାଇଲୁ। ଆଉ ଟିକେ ଅଟକିଲେ ଏତକେ ପଲାଲେ, କାଏଁଯେ କି ଆଏଜ୍ ରାତି ମାନେ କହୁଥିଲେ କି ସନ୍ଧ୍ୟାରେ ପ୍ରୋସେସନ୍ ବାହାରବା ବୋଲି, ବାକି ଖାଲି ବ୍ଲୁ ଫକ୍ସ ବାହାରଲା, ଆଉ ଟା ନି ବାହାରି କେନ୍ସିଟା, ସବୁ 12 ବଜେ ହିଁ ରାତିର୍ ବାହାରଲା। ଆଉ ସୋମବାର ଦିନ ସକାଲୁ ପ୍ରୋସେସନ୍ ସରଲା। ଆଉ ଇତାର୍ ପରେ ଦେଖମା, ଇ ତାକର୍ ମାନେ ଇ ତାର୍ ବାପା ଯେନ୍ କରସନ୍ ପ୍ଲାଣ୍ଟ ନୁ, ସେ ତାକର୍ ପ୍ଲାଣ୍ଟର ପ୍ରୋସେସନ୍ ଦେଖମା। ଏଇଟା ଖାଉଛୁଁ ଆମେ, ଖାଇ ଖୁଆ ସାରଲେ ଫିର୍ ସେଟା ଦେଖମା, ସେ ଭିଡିଓଟା ଅଛେ। ବଟାଲିୟନ ଆଇଛନ୍। ଏଟା ସେ ପିଲା ଲଗେ ଦେଖୁଛେ, ଦେଖ, ପିଲା ହେବେ। ସେ ମହମ୍ମଦପୁରର ସେ ମିଲିଟାରୀ ବାଲା। ବାବୁ। ବର୍ଷା ଦେଖୁନ୍ ଟିକେ। ମୀନା ବଜାର ବି ଦେଖି ଯାଇ ନାଇଁ ଦେଲା ଟିକେ। ଦେଖୁନ୍, ପୁରା ଧୁଇଁଆ ହେଇଯାଇଛେ ରେ, ଏତି ବର୍ଷା, ବହୁତ ବର୍ଷା। ଆମେ ମୀନା ବଜାର ଦେଖି ଯିମୁ କହୁଥିଲୁ ଏଛେନ୍ ଗା, ଆର୍ ଠିକ୍ ପୁରା ବର୍ଷା ଝଡ଼ ବତାସର ରୂପ ନେଇଗଲାନ, ଆଉ କାଣା ଯିମୁ ମୀନା ବଜାର? କାଲି ଯିମା 8 ବଜେ। ଆଉ ବହୁତ ବର୍ଷା ହେଲା, ମୀନା ବଜାର ବି ଯାଇ ନି ପାରଲୁ କି ସନ୍ଧ୍ୟାରେ ପ୍ରସେସନ୍ ଦେଖିକରି ଆଇଲୁ କି ଠିକ୍ ମାନେ ପୁରା ପାଏନ୍ ବର୍ଷା ଷ୍ଟାର୍ଟ ହେଲା, ଧୁକା ପବନ ହେଲା, ତାରପରେ ପାଏନ୍ ବର୍ଷା ଷ୍ଟାର୍ଟ ହେଇଗଲା। ତ କାହିଁ ବି ଘରୁ ବାହାରି ବି ନି ପାରଲୁ। ମାନେ ସନ୍ଧ୍ୟାରେ ଦେଖୁଁ ବିଲ୍ଡିଂ ଅଫିସ୍ ଆଉଥରେ ଯିମୁ କହୁଥିଲୁ, ସେଟା ବି ଯାଇ ନି ପାରଲୁ, କି ମୀନା ବଜାର ପୁରା ବୁଲବାର ଥିଲା, ସେଟା ବି ବୁଲି ନି ପାରଲୁ, କି ପାର୍କ ବି ଯାଇ ନି ପାରଲୁ। କିଛି ବି ଯାଇ ନି ହେଲା କି କିଛି କରି ନି ହେଲା। କାଣା କର୍ମା, ସେ ବର୍ଷାକେ ଆଉ କିଏ ଅଟକେଇ ପାରବା କେଁ? ଯାହା ବି ହଉ, ଦେଖାଯାଉ। ବାକି 8 ବଜେ ତକ୍ ବି ଯଦି ପାଏନ୍ଟା ଛାଡ଼ିଥିତା, ଆମେ ମୀନା ବଜାର ଯାଇଥିତୁ। ମାନେ ପୁରା ରାତିରୁ 10 ବଜେ ତକ୍ କଣ୍ଟିନ୍ୟୁ ପୁରା ବର୍ଷା ହେଲା ଯେ ହେଲା ଯେ ହେଲା ଯେ ପୁରା ବିଲକୁଲ ଛାଡ଼ଲାନି। ଲାଇନ୍ ବି ତନ୍ ପଲେଇ ଗଲା, ଫେର୍ ଲାଇନ୍ ଆସ୍ଲା। ଆଉ ଇଟା ଛୁଆମାନେ କାଁ କରବେ, ବୋର୍ ହଉଥିଲେ, ଏଟା ଗୀତ୍ ବଜେଇ ଦେଇଛନ୍ ବେଲେ ନାଚୁଛନ୍ ଗୁନଗୁନ ଆଉ ଇଟା ନିନି। ଗୁନଗୁନ ତ ମାନେ ଡାନ୍ସ କରି ଯାଏସନ୍, କରି ଯାଏସନ୍ ବେଲେ ଡାନ୍ସ କ୍ଲାସ୍ ଯାଏସନ୍, ସେ ଡାନ୍ସ କ୍ଲାସ୍ ମାନେ କରୁଛନ୍, ଯାଉଛନ୍। ଆଉ ଏଥର ତାକର୍ ଗାଁରେ ବି ନାଚିଥିଲେ ଷ୍ଟେଜ୍ରେ, ଆଉ ବହୁତ୍ ଜାଗା ଏନ୍ତା ନାଚିଲେନ, ଆଉ ଭଲ୍ ନାଚସନ୍ ସେ। ଆଉ ଇଟା ନିନିକେ ଶିଖଉଛନ୍ ସେ ନାଚବାର୍, ଆଉ ସେ ବି ନାଚୁଛନ୍ ବେଲେ ସେ ଦେଖି ଦେଖି ବି ନାଚୁଛେ ତାକର୍ ଲେଖେ। ଆଉ ଦେଖୁନ୍, ଦୁଇ ଜଣଙ୍କର ଡାନ୍ସ ଟିକେ ଆପଣମାନେ ଦେଖୁନ୍ ଆଉ ଏନ୍ଜୟ କରୁନ୍। ତ ଦେଖଲେ ଆମର୍ ନିନିର୍ ଡାନ୍ସ ଆଉ ଗୁନଗୁନର ଡାନ୍ସ। ଆଉ ଇ ଭିଡ଼ିଓଟା ଫେର୍ ମୁଇଁ ଇନୁ ଏଣ୍ଡ କରୁଛେଁ। ଆଉ ଭଲ୍ ଲାଗିଥିଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାଟା ବିଲକୁଲ ବି ନି ଭୁଲବେ। ଆଉ ମୁଇଁ ଫେର୍ ଆସ୍ମି ଆଉ ଗୁଟେ ନୂଆ ବ୍ଲଗ୍ଟେ ନେଇକରି। ସେ ବ୍ଲଗ୍ରେ ଥିବା, ସେ ଯେନ୍ ନୂଆ ବ୍ଲଗ୍ରେ ସେଟା ପ୍ରସେସନ୍ ଥିବା, ହୀରାକୁଦର ପ୍ରସେସନ୍, ମାନେ ବିଶ୍ୱକର୍ମା ପୂଜାର ପ୍ରସେସନ୍ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି ନେକ୍ସଟ ବ୍ଲଗ୍ରେ। ତ ନେକ୍ସଟ ବ୍ଲଗ୍ ଦେଖବାର୍ ଲାଗି ବିଲକୁଲ ବି ନି ଭୁଲବେ। ତ ଟାଟା, ବାଏ ବାଏ।